ଜୁହାର, ମୁଇଁ ଡାକ୍ତର ତ୍ରିବିକ୍ରମ ଦାସ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜ୍ ଇ ଭିଡିଓ ଥି ମୁଇଁ ଆପଣମାନକୁ ନୂଆ ଜନମ ହେଇଥିବା ଛୁଆକେ କେନ୍ଥି ଦେଖଭାଲ କର୍ମା, ଯତନ କର୍ମା, ସେ ବାବଦ୍ ଥି ବତାମି। ଜୀବନରେ ପହେଲା ଥର ମା ବୁଆ ବନିଥିବା ଯୁଡ଼ିର୍ ଲାଗି ନିଜର୍ ନୂଆ ଜନମ ହେଇଥିବା ଛୁଆକେ ଦେଖଭାଲ କରବାରଟା, ଯତନ କରବାରଟା ଗୁଟେ ଚୁନୌତି ବାଲା କାମ ଏ। ଲେକିନ୍ ଏଟା ତାଙ୍କର ଜୀବନର ସବୁଠାନୁ ୟାଦଗାର ଅନୁଭବ ଭିତରୁ ଗୁଟେ ଏ। ନୂଆ ଜନମ ହେଇଥିବା ଛୁଆକେ ଦେଖଭାଲ କରବାରଟା, ଯତନ କରବାରଟା ଦେଖବାକେ ଗଲେ ଗୁଟେ ଚୁନୌତି ହି ଏ। ଲେକିନ୍ ଆମେ ଯଦି ଛୋଟ ଛୋଟ କଥାକେ ଧ୍ୟାନ ଦେମା ବଏଲେ ନୂଆ ଜନମ ହେଇଥିବା ଛୁଆକେ ଦେଖଭାଲ କରବାରଟା ଆସାନୀ ହେସି। ପହେଲା ପଏଣ୍ଟ ହେଲା ଛୁଆକେ ଗୁରସ୍ ପିଆବାରଟା। ଗୁଟେ ନୂଆ ଜନମ ହେଇଥିବା ଛୁଆକେ ଠିକ୍ ସମିଆ ଥି ତାର୍ ମା'ର ଗୁରସ୍ ପିଆବାରଟା ବହୁତ ଜରୁରୀ ଏ। ଗୁଟେ ନୂଆ ଜନମ ହେଇଥିବା ଛୁଆକେ ପ୍ରତି 1.5ରୁ 2 ଘଣ୍ଟା ଥି ଥରେ ଗୁରସ୍ ପିଆବାର୍ କଥା, ଆଉ ଥରକ 10ରୁ 15 ମିନିଟ୍ ତକ୍ ଗୁରସ୍ ପିଆବାର୍ କଥା। ଜନମ ହେଲା ପରେ 6 ମାସ୍ ତକ୍ ଛୁଆକେ ଖାଲି ମା'ର ଗୁରସ୍ ପିଆବାର୍ କଥା। ଯଦି ମା'ର ଗୁରସ୍ ଛୁଆକେ କମ୍ ପଡୁଛେ, ଛୁଆର ପେଟ୍ ନାଇଁ ଭରବାର୍ ବଏଲେ ମା'କେ ଡାକ୍ତରକେ ଦେଖେଇକରି ଗୁରସ୍ ବଢ଼ବାର୍ ଉଷୋ ଦେବାର୍ କଥା। ଗୁରସ୍ ବଢ଼ବାର୍ ଉଷୋ ଖାଏଲା ପରେ ବି ଯଦି ମା'ର ଗୁରସ୍ ନାଇଁ ବଢ଼ୁଛେ ବଏଲେ ଡାକ୍ତରକେ ପଚରେଇକରି ଛୁଆକେ ଗାଏ ଗୁରସ୍ କି ଡବା ଗୁରସ୍ ଦେବାର୍ କଥା। 2 ନମ୍ବର ପଏଣ୍ଟ ହେଲା ଛୁଆକେ ଢେକରାବାରଟା। ଛୁଆକେ ଗୁରସ୍ ପିଏଇ ସାରଲା ପରେ ଢେକରାବାରଟା ବହୁତ ଜରୁରୀ ଏ। ଛୁଆକେ ଖନ୍ଦେ ପକେଇକରି ତାର୍ ପିଠିକେ ହଲକା ସେ ଥପଡ଼ାଲେ ଛୁଆ ଢେକରାସି। ଢେକରାଲେ ଛୁଆର ପେଟୁ ଗ୍ୟାସ୍ ବାହାରି ଯାଏସି ଆଉ ଛୁଆର ପେଟ୍ ନାଇଁ ଫପେ। ଛୁଆର ଖାନା ବି ଠିକ୍ ସେ ହଜମ ହେସି। 3 ନମ୍ବର ପଏଣ୍ଟ ହେଲା ଛୁଆର ନାହିର ଯତନ ନେବାରଟା। ନୂଆ ଜନମ ହେଇଥିବା ଛୁଆର ନାହିକେ ସାଫ ଆଉ ସୁଖା ରଖବାରଟା ବହୁତ ଜରୁରୀ ଏ। ଛୁଆର ନାହିକେ ସାଫ ଆଉ ସୁଖା ରଖବାର୍ ଲାଗି ଆମେ ସାଫ ଆଉ ସୁଖା କପଡ଼ା ବ୍ୟବହାର କରବାର୍ କଥା। ଛୁଆର ନାହିନୁ ଯଦି ପାଏନ୍ ବାହାରୁଥିବା କି ରକତ୍ ବାହାରୁଥିବା, ଛୁଆର ନାହି ଯଦି ପାଚି ଯାଇଥିବା ବଏଲେ ଛୁଆକେ ଡାକ୍ତର ନିକେ ନେଇକରି ଟ୍ରିଟମେଣ୍ଟ କରବାର୍ କଥା। 4 ନମ୍ବର ପଏଣ୍ଟ ହେଲା ଛୁଆର ମାଲିସ୍ କରବାରଟା। ଗୁଟେ ନୂଆ ଜନମ ହେଇଥିବା ଛୁଆକେ ମାଲିସ୍ କରବାରଟା ତାର୍ ଦେହର୍ ଲାଗି ଉପକାରୀ ଏ। ଛୁଆକେ ମାଲିସ୍ କଲେ ଛୁଆର ମାଂସପେଶୀ ଷ୍ଟ୍ରଙ୍ଗ ହେସି, ତାର୍ ହାଡ଼ ଗୋଡ଼ ଷ୍ଟ୍ରଙ୍ଗ ହେସି, ଛୁଆର ଦେହେ ରକ୍ତ ଚଳପ୍ରଚଳ ଠିକ୍ ଭାବେ ହେସି, ଆଉ ମାଲିସ୍ କରବାର୍ ଦ୍ୱାରା ଛୁଆର ନିଦ୍ ବି ଭଲସେ ହେସି। ଗୁଟେ ନୂଆ ଜନମ ହେଇଥିବା ଛୁଆକେ ଦିନକ ଦୁଇରୁ ତିନ୍ ଥର ମାଲିସ୍ କରବାର୍ କଥା। 4 ନମ୍ବର ପଏଣ୍ଟ ହେଲା ଛୁଆକେ ଗୁଦାବାରଟା। ଗୁଟେ ନୂଆ ଜନମ ହେଇଥିବାର ଛୁଆକେ ପହେଲା 3 ହପ୍ତା ତକ୍ ନାଇଁ ଗୁଧାବାର୍ କଥା। ଛୁଆକେ ଖାଲି ଉଷୁମ ପାଏନ୍ ଥି କପଡ଼ାଟେ ଭିଜେଇ କରି ପୁଛାପୁଛି କରବାର୍ କଥା। ଛୁଆ ନାହି ଶୁଖିଗଲା ପରେ ଛୁଆକେ ଗୁଧାବାରଟା ଆରମ୍ଭ କରବାର୍ କଥା। ସପ୍ତାହକ ଦୁଇରୁ ତିନ୍ ଥର ଛୁଆକେ ଗୁଧାବାର୍ କଥା। ଗୁଧାଲା ବେଲେ ଧ୍ୟାନ ଦେବାର୍ କଥା, ଯେନ୍ତା ଛୁଆର୍ ନାକ୍କେ, ଛୁଆର୍ କାନ୍କେ ପାଏନ୍ ନାଇଁ ପଶବା। ଯଦି ଆମେ ସାବୁନ୍ କି ସାମ୍ପୁ ବ୍ୟବହାର କରୁଥିମା ବଏଲେ ସାବଧାନୀ ସହିତ ବ୍ୟବହାର କର୍ମା, ଯେନ୍ତା କି ଛୁଆର୍ ଆଁଖ୍କେ, ନାକ୍କେ ସାମ୍ପୁ, ସାବୁନ୍ ନାଇଁ ପଶବା। ଛୁଆକେ ଗୁଧେଇ ସାରଲା ପରେ ସାଫ ଆଉ ସୁଖା କପଡ଼ା ଥି ପୁଛି ନେବାର୍ କଥା। ଗୁଧେଇ ସାରଲା ପରେ ଛୁଆକେ ବେବି ଲୋସନ୍ କି ବେବି କ୍ରିମ୍ ଲଗାବାର୍ କଥା। ଛୁଆକେ ତାର୍ ପରେ ସାଫ, ନରମ ଆଉ ମୁଲାୟମ କପଡ଼ା ପିନ୍ଧାବାର୍ କଥା। 6 ନମ୍ବର ପଏଣ୍ଟ ହେଲା ଛୁଆର ଉପରେ ଧ୍ୟାନ ଦେବାରଟା। ଛୁଆ ହଗି ନେଇଥିବା କି ମୁତି ନେଇଥିବା ବୋଇଲେ ଛୁଆର କପଡ଼ାକେ ସାଙ୍ଗେ ସାଙ୍ଗେ ବଦଲେଇ ଦେବାର କଥା, ଆଉ ଉଦା କନାଥି ଛୁଆକେ ପୁଛାପୁଛି କରି ସଫା ରଫା ରଖବାର କଥା। 7 ନମ୍ବର ପଏଣ୍ଟ ହେଲା ଛୁଆର ନଖ କାଟବାରଟା। ନୂଆ ଜନମ ହେଇଥିବାର ଛୁଆମାନଙ୍କର ନଖ ବହୁତ ଜଲ୍ଦି ଜଲ୍ଦି ବଢ଼ସି, ହେଥିର୍ ଲାଗି ଛୁଆମାନଙ୍କର ନଖ କାଟବାରଟା ବହୁତ ଜରୁରୀ ଏ। ଛୁଆ ଶୁଇଥିଲା ବେଲେ ବହୁତ ଧ୍ୟାନରେ ସାବଧାନୀ ସହିତ ଛୁଆର ନଖ କାଟବାର କଥା। ଛୁଆର ନଖ ଯଦି ଆମେ ନାଇଁ କାଟମା ବୋଇଲେ ଛୁଆ ନିଜେ ନିଜକୁ ଆପରେ କରି ଖଣ୍ଡିଆ ଖାବରା କରବାର ଚାନ୍ସ ଥିସି। 8 ନମ୍ବର ପଏଣ୍ଟ ହେଲା ଛୁଆମାନେ ଶୁଇବାରଟା। ନୂଆ ଜନମ ହେଇଥିବାର ଛୁଆମାନେ ଦିନକୁ 18ରୁ 20 ଘଣ୍ଟା ତକ୍ ଶୁଇସନ୍, ଆଉ ଥରେ ଶୁଇଲେ 2ରୁ 3 ଘଣ୍ଟା ତକ୍ ଶୁଇସନ୍। ଛୁଆମାନଙ୍କୁ ଶୁଆଲା ବେଲେ ଧ୍ୟାନ ଦେବେ ଯେ ଡାଇରେକ୍ଟ ପଙ୍ଖା ତଲେ କି କୁଲର ହାୱା ତଲେ ନାଇଁ ଶୁଆବେ। ଛୁଆକେ ଟିକେ ତରାପଟିଆ ଶୁଆବେ ଆଉ ଛୁଆକେ ଘୁରି ଢାପିକିରି ରଖବେ। ମଶାରୀ ଟିକେ ଦେବାର ବ୍ୟବସ୍ଥା କରବେ, ନାଇଁ ତ ଛୁଆକେ ମଶା ମାଛି ଚାବବାର ଚାନ୍ସ ଥିସି। ଶୁଆଲା ବେଲେ ଆଉ ଗୁଟେ ଜିନିଷ୍ ଧ୍ୟାନ ଦେବାର କଥା ଯେ ଛୁଆର ମୁଡ଼କେ ଇ କଡ଼େ ଘାଏ ସେ କଡ଼େ ଘାଏ ବଦଲଉଥିବେ, ନାଇଁ ହେଲେ ଛୁଆର ମୁଡ଼ ଚେପ୍ଟା ହେବାର ଚାନ୍ସ ଥିସି। ଆପଣମାନଙ୍କୁ ମୋର୍ ଇ ଭିଡ଼ିଓ କେନ୍ତା ଲାଗଲା, ଆପଣମାନେ କମେଣ୍ଟ ଥି ବତାବେ। ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଫିର୍ ଭେଟ୍ ପଡ଼ମା ଆଉ ଗୁଟେ ଭିଡ଼ିଓ ଥି। ଜୁହାର।